ହେଲୋ ଦୋସ୍ତ, welcome ମାଇ ୟୁଟ୍ୟୁବ୍ ଚ୍ୟାନେଲ୍। ଦେଖ ଭାଇମାନେ, ଆଗେ ତମର୍ ଫିଙ୍ଗରପ୍ରିଣ୍ଟ କାମ୍ କରୁଥିଲା ଆଧାରର, ଏବେ ନାଇଁ କାମ୍ କରବାର୍। ତ ଆମେ କେନ୍ତା କରି ସେଟାକେ ଠିକ୍ କର୍ମା? ଭାଇମାନେ, ମୁଇଁ ବି ତମର୍ ହେନ୍ତା ପ୍ରୋବ୍ଲେମ୍ ନେ ପଡ଼ି ଯାଇଥିଲି। ଫାର୍ଷ୍ଟ ନେ ମୋର୍ ଫିଙ୍ଗରପ୍ରିଣ୍ଟ କାମ୍ କରୁଥିଲା, ପରେ କାମ୍ ନି କରୁଥି। ତ ଯେତେବେଲେ ଭାଇମାନେ ଆମେ ଗ୍ରାମ ପଞ୍ଚାୟତକେ ଚାଉଲ ଆଣବାର୍ କାଜେ ଯାଏସୁଁ ରେସନ୍ କାର୍ଡ଼ ଧରିକିନା, ତ ରେସନ୍ କାର୍ଡ଼ ନେ ଆମର୍ ଫ୍ୟାମିଲି ମେମ୍ବରର ଆଧାର କାର୍ଡ଼ ଲିଙ୍କ୍ ଥିସି। ତ ଚାଉଲ ଆଣବାର୍ ଲାଗି ହେଲେ ତ ଆମର୍ ଆଖିର୍ ସ୍କାନ୍ ମାଗସି, ନି ହେଲେ ତ ଆମର୍ ଫିଙ୍ଗରପ୍ରିଣ୍ଟ ମାଗସି। ତ ମୋର୍ ଦୁଇଟା ଯାକ ସ୍କାନ୍ ନି ନଉଥି, ଫିଙ୍ଗରପ୍ରିଣ୍ଟ ବି ଆର୍ ଆଖିର୍ ସ୍କାନ୍ ବି ନେଇ ଯାଉଥି। ତ ମୁଇଁ କେନ୍ତା କରି ସେଟାକେ ଠିକ୍ କଲି, ସେଟା ଆପଣମାନକେ ପ୍ରୋସେସ୍ ଷ୍ଟେପ୍ ବାଇ ଷ୍ଟେପ୍ ବତାମି। ଚ୍ୟାନେଲ୍ ନେ ଯଦି ନୂଆ ହେ ବେଲେ ସବସ୍କ୍ରାଇବ୍ କରି ପକାହନ୍ ଆରୁ ବେଲ୍ ଆଇକନ୍ କ୍ଲିକ୍ କରିଦିଅନ୍ ଅଲ୍ ନେ। ଯେନ୍ତା ମୁଇଁ ନୂଆ ନୂଆ ଭିଡ଼ିଓ ଅପଲୋଡ଼ କରବି ୟୁଟ୍ୟୁବ୍ ଚ୍ୟାନେଲ୍ ମୋର୍ ନେ, ସେନ୍ତା ଆପଣମାନକର୍ ମୋବାଇଲ୍ ନେ ନୋଟିଫିକେସନ୍ ପଲେଇ ଯିବା ଆରୁ ତମେ ସେଟାକେ ଫାର୍ଷ୍ଟ ଦେଖି ପାରବ। ତ ଭାଇମାନେ, ଭିଡ଼ିଓକେ ଲେଟ୍ ନି କରିକିନା ଯିମା ମୋବାଇଲ୍ ସ୍କ୍ରିନ୍‌କେ। ତ ଭାଇମାନେ, ମୋବାଇଲ୍ ସ୍କ୍ରିନ୍‌କେ ମୁଇଁ ଆସି ଚାଲିଛେଁ, କ୍ରୋମ୍ ବ୍ରାଉଜର୍ ଓପନ୍ କରିଦେଇଛେଁ ମୁଇଁ ଗୁଗଲ୍। ତ ଭାଇମାନେ, ଗୁଗଲ୍ ସର୍ଚ୍ଚ ନେ ଲେଖିଦିଅନ୍ UIDAI, ତାପରେ କ୍ଲିକ୍ କରିଦିଅନ୍। କ୍ଲିକ୍ କରିଦେଲା ପରେ ଦେଖ ଆସିଯିବା। ତାପରେ ଏନ୍ତା ଇଣ୍ଟରଫେସ୍ ଆସିଯିବା। ଦେଖ, ଆଧାରର ୱେବସାଇଟ୍ ଯେନ୍ତା ମାରଲେ ସେନ୍ତା ଉପରେ ଆସିଯାଇଛେ। ତ ଭାଇମାନେ, ଆମେ ଏନ୍ତା ଦେଖାବା ତମର ବି। ତ ଆମେ ଉପରେ ଆଧାରର ୱେବସାଇଟ୍ ଉପରେ କ୍ଲିକ୍ କର୍ମା। ଉପରେ UIDAI ଲେଖା ହେଇଛେ, ସେନ କ୍ଲିକ୍ କର୍ମା। କ୍ଲିକ୍ କଲା ପରେ ଦେଖ, ଆଧାରର ୱେବସାଇଟ୍ ଖୁଲିଗଲା, ଇଣ୍ଟରଫେସ୍ ଏନ୍ତା ଦେଖାବା, ସେମ୍ ଟୁ ସେମ୍ ଆମର ମୋବାଇଲ୍। ତ ଆମେ ଏଟା ଡେସ୍କଟପ୍ ମୋଡ୍ ନେ କରିଦେମା। ଡେସ୍କଟପ୍ ମୋଡ୍ କରିଦେଲା ବେଲେ କାଣା ହେସି କି କମ୍ପ୍ୟୁଟର ନେ ଯେନ୍ତା ଖୁଲସି ହେନ୍ତା ଖୁଲସି, ଆର୍ ମୋବାଇଲ୍ ପ୍ରୋସେସଟା ଭଲ୍ କାମ୍ ଦେସି। ତ ତଲକେ ଯିମା ଆମେ। ତ ଆଧାର ସର୍ଭିସ୍ ଲେଖା ହେଇଛେ, ଦେଖୁଥିବେ। ଆଧାର ସର୍ଭିସ୍ ଲେଖା ହେଇଛେ, ଲକ୍ ଅନଲକ୍ ବାୟୋମେଟ୍ରିକ୍, ସେ ଜାଗାନେ ଆମେ କ୍ଲିକ୍ କର୍ମା। କ୍ଲିକ୍ କରି ସାରଲା ପରେ ଆର୍ ଗୋଟେ ଇଣ୍ଟରଫେସ୍ ଏନ୍ତା ଆସ୍ବା। ତ ଦେଖିପାରୁଥିବେ ତଲେ ଡବା ଗୋଟେ ଥିବା, ସେ ଡବାନେ କ୍ଲିକ୍ କର୍ମା। ରାଇଟ୍ ହେଇଗଲା। ତାପରେ ଲକ୍ ଅନଲକ୍ ବାୟୋମେଟ୍ରିକ୍ ନେ କ୍ଲିକ୍ କରିଦେମା। କ୍ଲିକ୍ କରିଦେଲା ପରେ ଆର୍ ଗୋଟେ ଇଣ୍ଟରଫେସ୍ ଆସିଯିବା ଏନ୍ତା। ତାପରେ ଇନ ମାଗୁଛେ, ତମର ଆଧାର ନମ୍ବର ମାଗୁଛେ ଇନ। ତାପରେ ତଲେ ଦେଖୁଥ କ୍ୟାପଚା ଭେରିଫିକେସନ୍, ଯେନ୍ ଅକ୍ଷର ମାନେ ଲେଖା ହେଇଛେ ସେଟାକେ ଦେବ। ଉପରେ ଆଧାର ନମ୍ବର ପହେଲା ଦେଇଦିଅ। ତାପରେ ଏଟା ଦେଇଦେବ, କ୍ୟାପଚା କୋଡ୍ ଦିଅ। ତାପରେ ସେଣ୍ଡ OTP ନେ କ୍ଲିକ୍ କରିଦେବ। ସେଣ୍ଡ OTP click କଲା ପରେ ଆର୍ ଗୋଟେ ଇଣ୍ଟରଫେସ୍ ଆସିଯିବା। ଏନ୍ତା ଆସ୍ବା, ମୋର୍ ଆଧାର କାର୍ଡ଼ ଉପରେ ଅଛେ, ଆଧାର କାର୍ଡ଼ ନମ୍ବର। ଆର୍ ତମର୍ ମେସେଜ୍ ଗୁଟେ ଆସିଥିବା, ଦେଖୁଥିବ, ତମର୍ ଆଧାର ଲିଙ୍କ୍ ଥିଲା ମୋବାଇଲ୍ ନେ, ସେଟାକେ ଏଣ୍ଟର OTP ସେ ଜାଗାନେ ଦେଇଦେବେ। ସିକ୍ୟୁରିଟି ଲାଗି ମୁଇଁ ହାଇଡ୍ କରିଦେଇଛେଁ ମୋର୍ ଆଧାର ନମ୍ବରକେ। ମେସେଜ୍ ଆଇଲା OTP କେ ଦେଇଦେବ ଇନ। ଦେଇଦେଲା ପରେ ତମେ ସବମିଟ୍ ନେ କ୍ଲିକ୍ କରିଦେବ। କ୍ଲିକ୍ କରି ସାରଲା ପରେ ଆର୍ ଗୋଟେ ଇଣ୍ଟରଫେସ୍ ଆସିଯିବା। ଦେଖ, ଆସିଗଲା। ତ ମୋରଟା ଲକ୍ ନେଇନା, ଏବେ ଲକ୍ ନେଇନା ହେଲା। ଆଗେ ଲକ୍ ହେଇଥିଲା, ମୁଇଁ କରିଥିଲି। ମୁଇଁ ତ ଆପଣମାନଙ୍କୁ ବତାବାର୍ ଲାଗି ଏ ପ୍ରୋସେସ୍ କରୁଛେଁ। ଯଦି ଲଗେ ଅନଏବୁଲ୍ ଲକିଂ ଫିଚର୍ ଲେଖା ହେଇଛେ, ସେ ଜାଗାନେ ଯଦି କ୍ଲିକ୍ କରିଦେବ ବେଲେ ଲକ୍ ହେଇଯିବା। ଦେଖ, ଆଗେ ଏନ୍ତା ହେଇଥିଲା, ଲକ୍ ହେଇଯାଇଥିଲା ଯେ ମୋର୍ ଏନ୍ତା ହେଇଥିଲା, ଅନଲକ୍ ବାୟୋମେଟ୍ରିକ୍, ମାନେ ଏଟା ଲକ୍ ହେଇଯାଇଥିଲା ମୋର୍ ଆଗେ। ତ ଆମକେ ସବୁଦିନର୍ ଲାଗି ଅନଲକ୍ କରବାର୍ ଅଛି। ତ ଭାଇମାନେ, ଆର୍ ପାରେ ଗୁଗଲ୍ କେ ଓପନ୍ କରିନେବ, ସେନ ଲେଖିଦେବ UIDAI ବୋଲିକିନା। ଯେନ୍ତା ପହେଲା ଫାର୍ଷ୍ଟ ନେ କରିଥିଲ, ସେନ୍ତା ସେମ୍ ପ୍ରୋସେସ୍ କରିନେବ ଇନ ବି। ଦେଖ, ମୁଇଁ ସେମ୍ ଟୁ ସେମ୍ ଲେଖିଦେଉଛେଁ, ଆପଣମାନେ ଲେଖିଦେବା, ତାପରେ ସର୍ଚ୍ଚ କରିଦେବ। ସର୍ଚ୍ଚ କରିଦେଲା ପରେ ଆଧାର ୱେବସାଇଟ୍ ଆସିଯିବା। ଉପରେ କ୍ଲିକ୍ କରିନେବ। UIDAI ଯେନ୍ଟା ଲେଖା ହେଇଛେ, ସେନ କ୍ଲିକ୍ କରିନେବ। ସେମ୍ ଟୁ ସେମ୍ ପ୍ରୋସେସ୍ କରିନେବ। ତାପରେ ଆଧାର ସର୍ଭିସ ପାଖକେ ପଲେଇ ଯିବ। ଲକ୍ ଅନଲକ୍ ବାୟୋମେଟ୍ରିକ୍ ନେ କ୍ଲିକ୍ କରିନେବ। ତାପରେ ଆଧାର ସର୍ଭିସକେ ଗଲା ପରେ ଲକ୍ ଅନଲକ୍ ବାୟୋମେଟ୍ରିକ୍ ନେ କ୍ଲିକ୍ କରିନେବ। ତାପରେ ତ ଫାଇନାଲି ତମକେ ଆସିଦେବ ସେମ୍ ଟୁ ସେମ୍। ଡବା ଗୋଟେ ଥିବା, ସେନ କ୍ଲିକ୍ କରିଦେବ। ଲକ୍ ଅନଲକ୍ ବାୟୋମେଟ୍ରିକ୍ ନେ ଆର୍ ପାରି କ୍ଲିକ୍ କରିଦେବ। ତାପରେ ଆର୍ ଗୋଟେ ପେଜ୍ ଖୁଲିଯିବା। ଇନ ମାଗବା, ତମର ଆଧାର ନମ୍ବର ଉପରେ ଦେଇଦେବ, ଆଉ ତଲେ କ୍ୟାପଚା କୋଡ୍ ଭରିଦେବ। ତାପରେ ସେଣ୍ଡ OTP ନେ କ୍ଲିକ୍ କରିଦେବ। ସେଣ୍ଡ OTP ନେ କ୍ଲିକ୍ କରିଦେଲା ପରେ ଯେନ୍ ମୋବାଇଲ ନମ୍ବର ଲିଙ୍କ୍ ଅଛେ ତମର ଆଧାର ନେ, ସେନେ ଗୋଟେ ମେସେଜ୍ ଆସବା। ତାପରେ ସେ OTP କେ କ୍ଲିକ୍ କରିଦେବ। ଦେଖ, ମେସେଜ୍ ପଲେଇ ଯାଇଥିବା ତୁମର ମୋବାଇଲ ନେ। ମନେ ବି ଆସି ସାରିଛେ। ମୋର୍ ଆଧାର କାର୍ଡକେ ଠିକି ଦେଇଛେ ଏଟା ସିକ୍ୟୁରିଟି ଲାଗି। ଏଣ୍ଟର OTP, ସେ ଜାଗା ନେ ତୁମର ସେ ମେସେଜ୍ ନେ ଆଇଲା OTP ଦେଇଦେବ। ଛଅଟା ନମ୍ବରଟେ ଅଛି, ତାପରେ ସବମିଟ୍ ନେ କ୍ଲିକ୍ କରିଦେବ। ନେ କ୍ଲିକ୍ କରିଦେଲା ପରେ ଦେଖ, ମୋର୍ ଲକ୍ ହେଇଯାଇଛେ। ଲକ୍ ହେଇଯାଇଛେ ତ ମୁଇଁ ଇଟାକେ ସବୁଦିନର୍ ଲାଗି ଅନଲକ୍ କରବାର୍ ଅଛି। ଅନଲକ୍ କଲା ପରେ ଏକା ମୋର୍ ଫିଙ୍ଗର ପ୍ରିଣ୍ଟ ଯେନ୍ ବି କାମ୍ ଦେବା। ଯଦି ପଇସା ଉଠିଛି ଆଧାର କାର୍ଡ ନେ ବେଲେ ବି କାମ୍ ଦେବା, କି ସିମ୍ କାର୍ଡ ଯଦି ନିକଲୁଛେ ବେଲେ ବି ମୋର୍ QR code ସେନ କାମ୍ ଦେବା। ଆର୍ ପଞ୍ଚାୟତ ନେ ଯାଉଛେ ବେଲେ ତମର୍ ଆଖି ସ୍କାନ୍ ନେଇ ପାରବା, ଆର୍ ତମର୍ ଫିଙ୍ଗର ପ୍ରିଣ୍ଟ ନେଇ ପାରବା। ତ ଆମେ ଇଟାକେ ସବୁଦିନର୍ ଲାଗି ଅନଲକ୍ କରବାର୍ ଅଛି। ଯେନ୍ ଅନଲକ୍ ବାୟୋମେଟ୍ରିକ୍ ଲେଖା ହେଇଛେ, ସେ ଜାଗାନେ ଯଦି କ୍ଲିକ୍ କରମୁ ବେଲେ 10 ମିନିଟ୍ ଲାଗି ଆମେ ଅନଲକ୍ କରିପାରମୁ, ତାପରେ ଆର୍ ଲକ୍ ହେଇଯିବା। ତ ଆମକେ ସବୁଦିନର୍ ଲାଗି ଅନଲକ୍ କରବାର୍ ଅଛି। ତ ଦେଖିପାରୁଥିବ, ଡିସେବୁଲ୍ ଲକିଂ ଫିଚର୍ ଲେଖା ହେଇଛେ ତଲେ ଟିକେ। ହଁ। ଡିସେବୁଲ୍ ଲକିଂ ଫିଚର୍, ସେ ଜାଗାନେ ଆମେ ଯଦି କ୍ଲିକ୍ କରମୁ ବେଲେ ଇଟା ସବୁଦିନର୍ ଲାଗି ଅନଲକ୍ ହେଇଯିବା। ଆର୍ ଆମର୍ ଆଧାର କାର୍ଡ ଯେନ୍ ଜାଗାନେ ଗଲେ ବି ଆମେ ଫିଙ୍ଗର ପ୍ରିଣ୍ଟ ପଇସା ନିକାଲି ପାରମୁ। ତ ସାଙ୍ଗମାନେ, ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍ କରିଦିଅନ୍, ସବସ୍କ୍ରାଇବ୍ କରିଦିଅନ୍ ଆରୁ ବେଲ୍ ଆଇକନ୍କେ ଦବେଇ ଦିଅନ୍। ଦେଖୁଥିବ, ଏବେ ବାୟୋମେଟ୍ରିକ୍ ଲକ୍ ଡିସେବୁଲ୍ ସକ୍ସେସଫୁଲ୍, ସବୁଦିନର୍ ଲାଗି ମୋର୍ ଅନଲକ୍ ହେଇସାରିଛେ।